ଜୁହାର, ଜୟ ମା ସମଲେଇ। ଆଜି ମୁଇଁ ପହଞ୍ଚି ଯାଇଛେଁ ଗୁଟେ ସୁନ୍ଦର ଜାଗାକେ, ଯେନ୍ ଜାଗାରେ କି ସବୁବେଲେ ରାଧା କୃଷ୍ଣର ନାଁ ଜପ ହଉଥିସି। ଆଉ ସେ ଜାଗା ଅଛେ ଭୁବନେଶ୍ୱରର ନୟାପଲ୍ଲୀ ଗାଁରେ। ଇନ ଗୁଟେ ସୁନ୍ଦର ରାଧା କୃଷ୍ଣର ମନ୍ଦିର ଅଛେ, ଯେନ୍ଟା ସଭେ ଜାନିଛ, ତାହାକେ ଇସ୍କନ ମନ୍ଦିର ବା ଇସ୍କନ ଟେମ୍ପଲ କହେସନ୍। ବିଦ୍ୟାସାଗର କ୍ଲାସେସ୍ ଇନଷ୍ଟିଚ୍ୟୁଟ୍‌ରେ ମୋର୍ ଗୁଟେ ଛୋଟ୍ କାମ୍ ଥିସି, ତ ମୁଇଁ ସେଠାନ୍‌କେ ଯାଇକରି କାମ୍ ସାରିକରି ଆସ୍ଲା ବେଲେ ବହୁତ ଖରା କରୁଥିସି। ତ ଭାବ୍‌ଲି କେନ ରହେମି, କେନ ରହେମି ବୋଲି ପଲେଇ ଆସି ଇସ୍କନ ଟେମ୍ପଲ। ଏକ୍ଚୁଆଲି ସତେ ବୋ, ମାନେ ମାହୋଲ ଦେଖିକରି ଫିଲିଙ୍ଗସ୍ ବି ଗୁଟେ ଚେଞ୍ଜ ହେସି। ଯେନ୍ତା କି ଆମେ ହସ୍ପିଟାଲକେ ଗଲେ ଟିକେ କେନ୍ତା ସ୍ୟାଡ୍ ସ୍ୟାଡ୍, ମାନେ ଦୁଖୀ, ମାନେ ରୋଗୀମାନଙ୍କୁ ଦେଖଲା ପରେ ମନ୍ ଟିକେ ଦୁଃଖ ଲାଗ୍‌ସି। ଠିକ୍ ସେନ୍ତା ମନ୍ଦିରକେ ଆସ୍ଲା ପରେ ମନ୍ ଏତେ ଶାନ୍ତି ଲାଗ୍‌ସି ଯେ କହ ନାଇନ। ମନ୍ଦିରର ବାହାରେ ଥିଲା ବେଲେ ମତେ ଏନ୍ତା ଲାଗୁଥିଲା କେନ୍‌କେ ଯିମି, କାଣା କରମି। ଖରା ବି ବହୁତ କରୁଥିଲା ନା, ତ ସେଥିରେ ଗୁଟେ ଭୋକ୍ ଶୋଷ୍ ବି ଲାଗୁଥିଲା। ତ ହେଥିର୍ ଲାଗି ମନ୍ଦିର ଭିତରକେ ଆସ୍‌ଲି। ଭିତରକେ ଆସ୍‌ଲା ପରେ ବହୁତ ବଢ଼ିଆ ଲାଗଲା। ତାପରେ ଏନ୍ତା ବୁଲାବୁଲି କଲି ବାହାରେ ଟିକେ, ଆର୍ ମନ୍ଦିର ଭିତରକେ ଡାଇରେକ୍ଟ ପଲେଇ ଗଲି। ମନ୍ଦିର ଭିତରେ ଅଧା ଘଣ୍ଟା ବସ୍‌ଲି, ଆର୍ ତାପରେ ଜୁହାର ମୁଡ଼ିଆ କଲି ଆଉ ବାହାରକେ ପଲେଇ ଆସ୍‌ଲି। ବାହାର ଆଡ଼େ ଦେଖିଲି କେନ୍ତା ବଢ଼ିଆ ଲାଗୁଥିଲା, ଗାଡ଼ି ମଟର ଯା ଆସ୍ ହଉଥିଲା ରାସ୍ତାରେ, ଦେଖ କେତେ ସୁନ୍ଦର ଲାଗୁଛି। ଏଇଟା ସେ ମନ୍ଦିର ଭିତରେ ହେନ ସେ ପ୍ରସାଦ ବିକସନ୍, ଆଉ ସେ ପିତ୍ତଲର ଯେନ୍ ଜାଗର ଫାଗର ନାଇଁ କେଁ, ଥାଲି ଫାଲି ଏଇଟା ବିକସନ୍ ଭୁଇନି ସାଇଡ୍‌ରେ। ଆଉ ଇଆଡ଼େ ଏଇଟା ସାମ୍ନାରେ ଯେନ୍ ବାବା ଗୁଟେ ବଇସନ୍, ସେଟା ଏଇଟା ପ୍ରସାଦ ଆଉ ଅମୃତ ଦଉଥିଲେ। ତାରପରେ ମୁଇଁ ବାହାରକେ ପଲେଇ ଆଏସି, ବହୁତ ଖରା ବି କରୁଥିସି, କେତେ ନ କେତେ ଖରା। ତ ଏଇ ସାଇଡ୍‌ରେ ଏଇଟା ସେ ନାମଯଜ୍ଞ ହଉଥିସି। ବେଲେ ଯେନ୍ତା କି ଆମର ଇଆଡ଼େ ନାମଯଜ୍ଞ ହେଲେ ଯେନ୍ ପାର୍ଟିକେ ପାର୍ଟି ନି ଆସନ୍, ପାର୍ଟିକେ ପାର୍ଟି ଆସିକରି ଏଠାନେ ନାଚସନ୍। କେତେ ସୁନ୍ଦର ଲାଗୁଛେ ଦେଖ। ଏଟା ମୁଇଁ ଉପରେ ଥାଇକରି ଭିଡ଼ିଓ ବନାସି। ତାପରେ ତଲକେ ପଲେଇ ଆସି। ପାଏନ୍‌ର ସେ ମଝି ଗୁଟେ ଜିନିଷଟେ ହେଟା ନି ଅଛେ, କାଣା ଯେ ହେଟା, ତାର୍ ଉପରୁ ପାଏନ୍ ପଡ଼ସି ହେଟା। ଦେଖ କେତେ ସୁନ୍ଦର ଲାଗୁଛେ, କେନ ସଜା ହେଇଛେ ସେ ମଣ୍ଡଳୀକେ। ସେ ମଣ୍ଡଳୀ ଭିତରେ ହେଟା ତ ପାର୍ଟିକେ ପାର୍ଟି ନାଚସନ୍ ଆସିକରି। ବାହାରୁ ଟିକେ ଦେଖ୍‌ସି ଆଉ ମୁଁ ପଲେଇ ଯାଏସି ମଣ୍ଡଳୀ ଭିତରକେ। ଗୁଟେ ପାର୍ଟି ସମଲେ କି ସେମାନେ ଯେନ୍ ନାଚୁଥିଲେ ସେମାନେ ପଲେଇ ଆସନ୍। ମତେ ବିଲ୍ ବହୁତ ଟାଇମ୍ ହେଇଯାଇଥିସି ନ, ତ ମୁଇଁ ସେଥିର୍ ବିଲ୍ ମୁଡ଼ିଆ ମୁଡ଼ି ମାରସି ଆଉ ମୁଇଁ ବିଲ୍ ଘରକେ ପଲେଇ ଆସି। କେନ୍ତା ଲାଗଲା ମୋର୍ ଭିଡ଼ିଓ? ଯଦି ଭଲ୍ ଲାଗଲା ବେଲେ ଲାଇକ୍, କମେଣ୍ଟ କରବେ। ରହୁଛେଁ, ବାଏ, ଜୟ ମା ସମଲେଇ।